ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍ରେ। ଆଉ ଆଜ୍ ପୁରା ଫେର୍ ଫ୍ରେଶ୍ ହେଇକିରି ମୁଇଁ ଆସିଗଲି ଆଉ ଏଟା ଗଧା ବୁଡ଼ା କରି ସାରଲିନ। ତ ଆଜିର୍ ବ୍ଲଗ୍ଟା ଇନୁ ଷ୍ଟାର୍ଟ କର୍ମା। ଟାଇମ୍ ହେଇଗଲାନ 10:30। ଆଜ୍ ସମସ୍ତେ ଜଲ୍ଦି ନ ଗଧା ବୁଡ଼ା କରି ସାରିଦେଲୁ ଆଉ ଆଜ୍ଞା ବି ଗଲେନ ତାଙ୍କର୍ କାମରେ। ତ ଆଜ୍ କିଛି ବ୍ଲଗିଂ ହେନ୍ତା ନିନ, ମୁଇଁ ଆପଣମାନକେ ଖାଲି ଗୁଟେ କଥା କହବାର୍ ଲାଗି ଚାହୁଁଛେଁ କି ଆପଣମାନେ ଟିକେ ମତେ ସପୋର୍ଟ କରୁନ୍ ଆଉ ବହୁତ ମାତ୍ରାରେ ଟିକେ ଆପଣମାନେ ଲାଇକ୍ କରୁନ୍। ତାର୍ ଲାଇକ୍ କରଲେ ବହୁତ ହିମ୍ମତ ମିଲସି। ଯଦି ମୋର୍ ଭିଡ଼ିଓ ମାନେ ଆପଣମାନକେ ପସନ୍ଦ ଲାଗୁଛେ, ଭଲ୍ ଲାଗୁଛେ, ତାହେଲେ ପ୍ଲିଜ୍ ଆପଣମାନେ ଟିକେ ସପୋର୍ଟ କରୁନ୍ ମତେ। ଆଉ କେନ୍ କେନ୍ ଟାଇପ୍ର ଯଦି ଭିଡ଼ିଓ ଦେବି ବେଲେ ସେଟା ବି ଆପଣମାନେ ଟିକେ ମତେ କମେଣ୍ଟ କରିକିରି କହୁନ୍ କି କେନ୍ ଟାଇପ୍ର ଆପଣମାନକେ ବ୍ଲଗ୍ ଦରକାର ୟା କାଣା। ତ ଚାହେଁସି ମୁଇଁ କି ଭଲ୍ ଭଲ୍ ବ୍ଲଗ୍ ଦେବାର୍ ଲାଗି। ତ କାଁ ହେବା, ଆପଣମାନେ ଟିକେ ଯେନ୍ଟା ଭଲ୍ ଲାଗ୍ବା ସେ ଟାଇପ୍ର କହେବେ ହେଲେ ମୁଇଁ ସେ ହିସାବରେ ବ୍ଲଗ୍ ବନାବି। ଆଉ ଏଖେନ୍ ତ ବେଶୀ ସର୍ଟରେ ଚାଲୁଛେ, ତ ସର୍ଟ ଭିଡ଼ିଓ ବି ମୁଇଁ ଦଉଛେଁ। ଆଉ ମୋର୍ ଇନଷ୍ଟା ଆଇଡିକେ ଟିକେ ଫଲୋ କରବେ। ମୋର୍ ଇନଷ୍ଟା ଆଇଡି ହଉଛେ କୁମୁଦିନୀ89 ଅଛେ ମୋର୍ ଇନଷ୍ଟାର ଆଇଡି। ତ ଆପଣମାନେ ସେନେ ଯାଇକିରି ବି ଟିକେ ଚେକ୍ କରୁନ୍ ଇନଷ୍ଟାରେ। ମୁଇଁ ସବୁ ସେଥି ବି ପୋଷ୍ଟ ମାନେ ସେଥି ବି ଦଉଛେଁ, ଇନଷ୍ଟାରେ ବି ରିଲ୍ସ ମାନେ ବନେଇକିରି। ତ ଆପଣମାନେ ବି ସେନେ ଯାଇକିରି ଟିକେ ଚେକ୍ କରୁନ୍। ଆଉ ଗରମ ବହୁତ ଲାଗୁଛେ, କୁଲର ଚଲାଲେ ସାଉଣ୍ଡ ହେବା କହିକିରି ମୁଇଁ ଅଫ୍ କରିଦେଇଛେଁ କୁଲରଟାକେ। ତ ଗରମ ତ ଖୁବ୍ ଲାଗୁଛେ ହେନ୍ତା ଇନ। ଆପଣମାନଙ୍କର ଦି କେନ୍ତା ଲାଗୁଛେ ଯେ କମେଣ୍ଟ କରିକିରି କହେବେ। ଖୁବ୍ ଗରମ ଲାଗୁଛେ କି ନି ଯେ? ଆମର୍ ଦି ବହୁତ ଗରମ ଲାଗୁଛେ। ଆଉ ତ ଏନ୍ତା ମୌସମରେ ତ ବାହାଘର ମାନେ ବି ଦୁଇ ତିନିଟା ଅଛି, ଯିବାର୍ ଲାଗି ପଡ଼ବା। ତ ଗରମ ଥି କହୁଁ ନି, ଯେନ୍ ଗୁଲଗୁଲି ଯେ ଖାଇବାର୍ ପିଇବାର୍ ସବୁ ଜିନା ହରାମ ହେଇଯିବା। ଖାଉଥିବେ ଇଆଡ଼େ ପୁରା ଝାଲ ବାହାରୁଥିବା। ତ କାଁ କର୍ମା, ହେଲେ ବି ନିଜର୍ ଘରର୍ ମାନେ କାର୍ଡ଼ ଦେଇଛନ୍, ମାନେ ନିଜର୍ ଘରର୍ ତ ସେନେ ଯେଇ ଲାଗ୍ବା ନା, ତ ଯେଇ ହେବା କେବେ କେବେ ଅଛେ, ନହେଲେ ଆଜ୍ଞା ଆଉ ଯିବେ ନ। ତ ଛୁଆମାନେ ବି ହେଟା ଯିମୁ କହୁଥାନ୍। ଆଉ ଦେଖୁନ୍, ବିହାଘର ମାନେ ଥରେ ଏ ନା ଯିବାର୍ କଥା, ସବୁବେଲେ ଥୋଡ଼େ ନ ହେବା କେଁ। ସେଟା ଭାବସୁଁ ଆମେ। ଆଉ ପ୍ରାୟ ସମସ୍ତେ କହେସୁଁ କି ଯିବାର୍ କଥା ଥରେ ନ ଯାଇ ହେବା, ବାର ବାର ତ ଯିମା ଠିକ୍ ହେ, ଲେକିନ୍ ହେନ୍ତା ଟାଇମ୍ରେ ଆଉ ଯାଇ ହେବା କାଏଁ? ସେଥିର୍ଲାଗି ଭାବୁଛୁଁ ସମସ୍ତେ ଯିମୁ କହିକିରି। କେନ୍ କେନ୍ ଅଛି କାଣା ଅଛି, ଆପଣମାନେ ତ ଆଗକେ ଭିଡ଼ିଓ ମାନେ ଦେଖତେ ଯାଉଛନ୍। ଯେବେ ବି ହେ ମୁଇଁ ସେଟା ଫେର୍ ଆପଣମାନକେ ସେୟାର କରବି, ଯେତ୍କି ତାରିଖ ଅଛି। ଚାରଟା କେତେ ବିହାଘର ଅଛି। ତ ଦେଖୁଁ କେବେ କେବେ ଟାଇମ୍ କେନ୍ତା ହଉଛି, ଯାଇ ହେବା ନି ହେବା, ସେଟା ଆଗକେ ଅଛେ ନୁ। ତ ମୁଇଁ ଖାନା ପିନା ବି ଏଖେନ୍ କରି ପକାବି। ଆଉ ଖାନା ପିନା କରି ସାରଲେ ଫେର୍ ବାସନ କୁସନ ଟିକେ ଖୁବ୍ ଅଛେ, ମଜା ଧୁଆ କରିଦେବି ସବୁ, ଆଉ ଟିକେ ରେଷ୍ଟ ନେଇକି ହେବା। ହେନ୍ତା ହିନ ଟାଇମ୍ ତ ଜଲ୍ଦି ହେଇସି। କାଲି ତ ଖାଲି ଦିପହର ବେଲାନ ମତେ କାମ ପଡ଼ିଗଲା। ଆପଣମାନେ ତ ଦେଖିଲେ କାଲିର୍ ବ୍ଲଗ୍, ଆଉ କାଣା କହିବି। ତ ଚାଲୁନ୍ ଫେର୍ ମୁଇଁ ଖାନା ପିନା କରି ପକାସି। ଯେନ୍ଟା ବି ସବୁବେଲେ କେତେ ଖାନା ପିନା ଦେଖାବି ଆପଣମାନକେ। ଆଉ ମା ବି ଇଟା ଖାଇବାର୍ ଲାଗି ବସିଛନ୍, ତାଙ୍କେ ଦେଇଦେଲାନ ନନି, ମୁଇଁ ଇଆଡ଼େ କଥା ଲାଗୁଛେଁ ବେଲେ। ତ ଚାଲୁନ୍ ଫେର୍ ମୁଇଁ କଣ୍ଟିନ୍ୟୁ କରୁନ୍ ଭିଡ଼ିଓଟା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ଆରେ ବାହ, ଇଟା ଜଷ୍ଟ ଦେଖୁନ୍, ମୁଇଁ ଖାନା ପିନା ଖାଇକିରି ସାରଲି ଆଉ ଟାଇମ୍ ହେଇଗଲାନ 2:30 ବାଜିଗଲାନ ଆଏଜ୍। ତ 2:30 ବଜେନୁ ଇଟା ସମସ୍ତେ ଶୁଇଛନ୍, ଆଉ କାଁ କରବେ ଏଖେନ୍। ତ ଇଟା ମୁଇଁ ଖାଇ ଖୁଆ ସାରଲି ସବୁ, ଇଟା ଆଉ ସବୁ ଶୁଖଲା ଶୁଖଲି କରିଦେବି। ଦେଖୁନ୍, ବାସନ କୁସନ ସବୁ ପଡ଼ିଛେ ନ ଇଟା। ତ ଏତ୍କି ସବୁ ମତେ ଧୁଇବାର ଅଛେ, ଧୁଇ ଧୁଆ କରି କ୍ଲିନ୍ କଲେ ଯାଇକିରି ମୁଇଁ ବି ଟିକେ ରେଷ୍ଟ ନେବି ହେଲେ ନେବି 15 ମିନିଟ୍ କେତେ। ଆଉ ଫେର୍ ତ ଫେର୍ ସେନୁ 4 ବଜେନୁ ଉଠିକିରି ଯାହା ବି ହେ କରିଖେବା ବୁତା କାମ, କାଣା କହେବି। ତ ତାହେଲେ ଯାଉଁ ମୁଇଁ ଫଟାଫଟ ଟିକେ ମାଜି ମୁଜା ଦେସି ବାସନ କୁସନକେ। ତ ଇନେ ଦେଖୁନ୍, ମୁଇଁ ଯେତ୍କି ଅଛେ ବାସନ କୁସନରା ସବୁ ଟିକେ ବତରେଇ ଦେଇଥିଲି ପାଏନ୍ ଥି। ତାରପରେ ଇଟା ଦେଖୁନ୍, ଭିମ୍ର ଯେନ୍ ଭିମ୍ ଅଛେ, ଭିମ୍ର ଇଟା ଲିକ୍ୱିଡ଼ ବାଲା ଏ, ତ ଏଥି ବହୁତ ଜଲ୍ଦି ସଫା ହେସି। ଆଉ ମୁଇଁ ଏଥିନ ଟିକେ ଜଷ୍ଟ ଦୁଇ ବୁନ୍ଦା ପକେଇଦେବେ, ଆଉ କାହିଁ କେତେ ଗାଡ଼େ ବାସନ କୁସନ ଧୁଇକିରି ସାରିଦେବେ। ଆଉ ତାର୍ ସ୍ମେଲ୍ ବହୁତ ବଢ଼ିଆ ଲାଗ୍ସି ଆଉ ବହୁତ ଜଲ୍ଦି ସଫା ହେସି ସବୁ, ଚକ୍ ଚକ୍ କରୁଥିବା ପୁରା ବାସନ କୁସନରାକେ, ହେଥିର୍ ଲାଗି ମୁଇଁ ଏଥି ଧୋଇସି। ଆଉ ଏଇଟା ସବୁ ପ୍ଲେଟ୍ ମାନକେ ସବୁ ଧୁଇ ଦଉଛେଁ, ଖାଇ ଖାଇକିରି ସବୁ ପଡ଼ିଛେ ନ ଇଟା। ତ ଏଖେନ୍ ଖରା ବେଲେ ସବୁ ଶୁଖିଯିସି, ହାୱା ହଉଥିସି ନା। ଆମର୍ ଡବଲ୍ ୱିଣ୍ଡୋ ଅଛେ, ଝରକା ଦୁଇଟା ଅଛେ ବେଲେ ଦୁହି ଆଡ଼େ ଯଦି ଖୋଲିଦେବେ ବେଲେ ହାୱାଟା ବହୁତ ଜୋରସେ ଆଏସି। ବେଲେ ହେଥିଲାଗି ଯାହା ଖାଇଥିବେ ବାସନ କୁସନ ପାଏନ୍ରେ ଯଦି ନି ଦେବେ ବେଲେ ପୁରା ଏଖେନ୍ ଶୁଖିଯିସି ଖରା ବେଲେ। ତ ରାତି ରାତି କରି ପୁରା ମାଜବାର୍ ଲାଗି ପଡ଼୍ସି, ସେଥିର୍ଲାଗି ମୁଇଁ ଜଲ୍ଦି ଧୁଇ ଦେସି କହେଲି। ଆଜ୍ଞା ତ ନି ଆସନ୍, କେତେବେଲେ ଆଇବେ ଯେ କି ଜାନେ, ତାପନେ ବି ଲେଟ୍ ଲାଗ୍ବା ବୋଧେ ଆଜକା। ଆଉ କାଲିର୍ ବ୍ଲଗ୍ ତ ଆପଣମାନେ ଦେଖିଲେ ମୋର୍ କାଲିର୍ ଭିଡ଼ିଓଟା। ତ କହିଥିଲେ ସେଥିକି ରିପ୍ଲାଏ ତ ମୁଇଁ ଦେଇଥିଲି ଅବଶ୍ୟ, ବାକି ଫିର୍ ବି କହିଦଉଛେଁ, ଯେନ୍ ଯେନ୍ ମାନେ ମୋର୍ ବ୍ଲଗ୍ ଦେଖୁଛନ୍ ସେମାନେକେ କହୁଛେଁ, ଆପଣମାନେ କହୁଥିଲେ କି ମୋର୍ ମା ଘର୍ ମାନେ କାଁଜେ ନି ଯାଏ କି ମା ଘର୍ କେନେ ଯେ ପୁରା କାଁଜେ ରିଏଲ୍ ମାନେ ଯେନ୍ ଗାଁ ନି କହେବାର୍ କହିକିରି। ତ ଦେଖୁନ୍, କହେବି ମୁଇଁ, ବତାବି, କାଁଜେ ନି ବତାବି, ସବୁ ତ ବତଉଛେଁ, ଲେକିନ୍ ଏବେ ନି, ମୁଇଁ ଗୁଟେ କିଛି ବ୍ଲଗ୍ଟେ ପୁରା ବନାବି ଆଉ ସେ ଭିଡ଼ିଓରେ ମୁଇଁ ଆପଣମାନକେ ସେୟାର କରବି, ଯେନ୍ ସେପାରେଟ୍ ପୁରା କହିକିରି କହେବି କେନେ, କେନ୍ ଗାଁ, କାଏଁଟେ। ହେଥିଲାଗି ମୁଇଁ ଖାଲି ମୁଇଁ ଡିଷ୍ଟ୍ରିକ୍ଟର ନାଁଟା କହିଦେଲି କି ମୋର୍ ମା ଘର୍ ଆଉ ମୋର୍ ଶାଶ୍ ଘରର କେନ୍ ଡିଷ୍ଟ୍ରିକ୍ଟ କହିକି, ତ ଗୁଟେ ଡିଷ୍ଟ୍ରିକ୍ଟ ସେଟା। ତ ଆପଣମାନେ ହେଟା କହୁଥିଲେ, ତ ମୁଇଁ ଗୁଟେ ଦିନ ନିଶ୍ଚୟ ବନେଇଦେବି ଗୁଟେ ବ୍ଲଗ୍ଟେ। ଆଉ ସତ୍ କଥା କହିଲେ ମା ଘରର ଲୋକ୍ ସବୁବେଲେ ଭିଡ଼ିଓରେ ଆସ୍ବାର୍ ଲାଗି ନି ଚାହନ୍, ତ ଯିଏ ନି ଆସେ ଭିଡ଼ିଓରେ ସେ ମନା କରସନ୍, ତ କାଁଜେ ଦେବେ ବେକାର୍ ଥି, ମୁଇଁ ହେଥିଲାଗି ନି ଦିଏ। ଆଉ ଯିଏ ଅବଜେକ୍ସନ୍ କରସନ୍, ଯାହାକେ କି ଭରସା ନି ଲାଗେ, ମୁଇଁ ତାଙ୍କର୍ ବ୍ଲଗ୍ କିଛି ନି ବନାଏ, ତାଙ୍କର୍ ବିଷୟରେ କି ନି ବି କହେ। ତ ସେଟା ବି ମୁଇଁ ବତାବି ଆପଣମାନକେ ଆଗକେ ଯେବେ ବି ଗୁଟେ ବ୍ଲଗ୍ ବନେଇକିରି। ତ ଇନେ ଥିଲା ମୋର୍ ବାସନ କୁସନ, ଦେଖୁନ୍ ସବୁ ଧୁଇ ଧୁଆ ଦଉଛେ ମୁଇଁ। ଆଉ ତାରପରେ ଟିକେ ରେଷ୍ଟ ନେଇକି ହେବା। ଆଉ ଦୁଇପହର ବେଲା ଏଖେନ୍ ଦେଖୁନ୍ ଟିକେ ଟାଇମ୍ଟା ଜଲ୍ଦି ନି କଟେ, ହେନ୍ତା ଇନ ଖାଇଦେବେ ବେଲେ ଟିକେ ଝୁମରା ଝୁମରା ଟିକେ ଲାଗ୍ସି। ଆଉ ମୋବାଇଲ୍ ଧରଲେ ତ ହେନ୍ତା ଇନ ଟାଇମ୍ ପଲେଇ ଯିସି, ପାର୍ ହେଇଯିସି। ବାକି ମୋବାଇଲ୍ ଚକର୍ରେ ସବୁବେଲେ ରହବାର୍ଟା ବି ଭଲ୍ ନୁହେଁ। ମୁଇଁ ଘରୁ କେତେ ଗାଏଲ୍ ଶୁନଲିନ ଆଜ୍ଞାଙ୍କର୍ନୁ। ମୋବାଇଲ୍ ଧରିକିରି ବସିଗଲେ ଗଲା, ସବୁ କାମ୍ ଧନ୍ଦା କିଛି ନି ହଏ। ତ ଖାନା ପିନା ବି ଭୁଲି ଯିବାର ଲେଖିଏ। ତ ହେଥିଲାଗି ମୋବାଇଲ୍ ବେଶୀ ୟୁଜ୍ ନି କର କହିକିରି କହୁଥାନ୍ ମତେ। ତ ମୋବାଇଲ୍ ଦେଖୁନ୍, ବ୍ଲଗ୍ ବନାବାରଟା ଗୁଟେ ସହଜ୍ ନୁହେଁ। ଯେନ୍ ଯେନ୍ ମାନେ ବନଉଛନ୍ ସେମାନେ ଜାନି ପାରୁଥିବେ, ଭିଡ଼ିଓରେ ପୁରା ଚିପକିକିରି ରହିଥିବେ ହେଲେ ଯାଇକିରି ବନସି। ଆଉ ଜଣେ ତ କିହେ ନିନ କି ଆମକେ ଯଦି ମାନେ ଧରିଦେବେ ମୋବାଇଲଟା କି ଟିକେ ଦେଖେଇ ଦିଅ କହିଲେ ବି ନି ହେ। ନିଜେ ନିଜେ କରବେ ବେଲେ ଟାଇମ୍ ଯେନ୍ତା ବି ହେଇଯିସି। ଆପଣମାନେ ତ ଜାନୁଛନ୍, ମାନେ ଦୁକାନଟେ ଅଛେ ମୋର୍, ଆଉ ଦୁକାନ ଲାଗି ମତେ ବାର ବାର ଦୁକାନ ଯିବାର୍ ଲାଗି ପଡ଼୍ସି। ଘରନୁ ଡିଷ୍ଟାନ୍ସ ଅଛେ, ଟିକେ ଦୂର୍ ଅଛେ, ତ ସେଥିର୍ଲାଗି ବାର ବାର ଯିବାର୍ ଲାଗି ପଡ଼୍ସି ବେଲେ ମତେ ଆଉ ଟାଇମ୍ଟା ଜନା ନି ପଡ଼େ, ବହୁତ ଜଲ୍ଦି ଟାଇମ୍ଟା ପଲେଇ ଯାଏସି, ଦିନଟା କହୁଁ ତ। ହେନ୍ତା ହେଥିର୍ଲାଗି ଫିର୍ ମୁଇଁ କିଛି ବ୍ଲଗ୍ ବନେଇ ନି ପାରେଁ, କିଛି ଭିଡ଼ିଓ ଦେଇ ନି ପାରେଁ ବୋଲେ ଫିର୍ ଆଉ ଟେନସନ୍ ହେସି ଆଜ୍ଞାକେ ବେଲେ ହେନ୍ତା ଚାଲିଥିସି। ତ ଯାହା ବି ହଉ, ଆପଣମାନଙ୍କର୍ ଲାଗି ତ ମୁଇଁ ଗୁଟେ ଗୁଟେ ବି ଭିଡ଼ିଓ ବନେଇକିରି ଦଉଛେଁ, ଆପଣମାନେ ଟିକେ ସପୋର୍ଟ କରୁନ୍। ତ ମୋର୍ ବି ବ୍ଲଗ୍ ବନାବାର୍ ବହୁତ ଦିନ ହେଇଗଲାନ, ଆଉ ହେତ୍କି ଦିନ୍ନୁ ବି କିଛି ମନିଟାଇଜ୍ ବି ନି ହେ। ମନିଟାଇଜ୍ ହେବା ହେଲେ ଯାଇକିରି ଭଲ୍ ହେତା। ଆଉ ହେତ୍କି ମେହନତ୍ କରିକିରି କାଁ ଫାଇଦା କହୁଁତ ନ। ଯାହା ବି ହଉ, ଇ ବର୍ଷ ଟିକେ ଆପଣମାନେ ସପୋର୍ଟ କରୁନ୍ କି ହେଇଯିବା। ଆଉ ମୁଇଁ 2021 ମସିହାରୁ ଖୋଲିଛେଁ ମୋର୍ ଚ୍ୟାନେଲ୍, ଯେନ୍ଟା କି ୟୁଟ୍ୟୁବ୍ ଚ୍ୟାନେଲ୍ଟା ମୁଇଁ 2021 ମସିହାରୁ ବି 22, 23, 24, ଏଖେନ୍ 3-4 ବରଷ ହେଇଯିବା, କିଛି ନିହା। ତ ସେଥିର୍ଲାଗି ଆପଣମାନକେ ଟିକେ ରିକ୍ୱେଷ୍ଟ କରି କହୁଛେଁ କି ଆପଣମାନଙ୍କର ସପୋର୍ଟ ଦରକାର। ଆପଣମାନେ ଟିକେ ସପୋର୍ଟ କଲେ ଯାଇକିରି ମୋର୍ ଟିକେ ବ୍ଲଗ୍ଟା ଦେଖୁନ୍, କଣ୍ଟିନ୍ୟୁ ହେଲେ ଯାଇକିରି ମୋର୍ ଚ୍ୟାନେଲ୍ଟା ବି ଟିକେ ଗ୍ରୋ କରୁ ଆଉ ମନିଟାଇଜ୍ ବି ହେଇଯାଉ। ତ ଏଇନେ ଦେଖୁନ୍, ମୋର୍ ବାସନ କୁସନ ବି ସବୁ ଧୁଇ ଧୁଆ କରି ସାରଲି। ତ ସେଟିଂ କରି ଇଟା ମୁଇଁ ରଖିଦେବି। ସମସ୍ତେ ଶୁଇଛନ୍ ଆରାମସେ ଦୁଇପହର ବେଲା ଇଟା। ଆଉ ତାରପରେ ମୁଇଁ ଧୁଇ ଧୁଆ ସାରଲେ ମୁଇଁ ବି ମୋର୍ ଭିଡ଼ିଓ ମାନେ ସବୁ ଏଡ଼ିଟିଂ କରବାର୍ ଅଛି, ଆଉ ଭିଡ଼ିଓ ସବୁ ଏଡ଼ିଟିଂ କରବି। ଆଉ ତାରପରେ ଟିକେ କେତେ ଟାଇମ୍ ମିଲବା ହେଲେ ଶୁଇବି, ନେଲେ ଦୁକାନ ଦି ତ ଫେର୍ ଯିବାର୍ ଲାଗି ପଡ଼ବା, ହେନ୍ତା ହେ। ଆଉ ଏଖେନ୍ ପୁରା ଥଣ୍ଡା ପାଏନ୍ ପୁରା ପିଇଦେଲେ ତଣ୍ଟିଟା ବହୁତ ଜୋରସେ ଦରଦ ହଉଛି, ପୁରା ସରଦ ଗରମ ହେଇଯାଉଛି। ତ ମୁଇଁ ଭାବସି ମାଠିଆ ଥି ପାଏନ୍ ରଖିକିରି ପିଇବାଟା ସବୁନୁ ଭଲ୍ ଏ। ଆଉ ମୁଇଁ ହେଥିଲାଗି ମାଠିଆ ୟୁଜ୍ କରୁଛେଁ ସବୁ। ଆଉ ମାଠିଆରଟା ପାଏନ୍ଟା ବହୁତ ଭଲ୍ ଲାଗ୍ସି। ଆଉ ଇନେ ଦେଖୁନ୍, ଯେନ୍ ମୋର୍ ବ୍ୟାକ୍ ସାଇଡ଼୍ ଆଡ଼େ ଦିଶୁଛେ ଡବା ଶିଶି, ଏଗୁରା ସବୁ ମତେ ଫେକବାର୍ ଅଛେ, ଦିନେ ସବୁ ସଫା କରବି। ଇଟା ସବୁ ହେନ୍ତା ପଡ଼ିଛେ ନ, ସବୁ ଅଯଥା ଡବା ମାନେ ପୁରା ଭରି ଯାଇଛେ। ତ ଇନେ ମୁଇଁ ମୋର୍ କିଚେନ୍ କ୍ଲିନ୍ କରିଦେଲି, ଦେଖୁନ୍। ଆଉ ଇଥି ବି ମୁଇଁ ସବୁ ସଫା କରିଦେବି। ଭିମ୍ର ଟିକେ ଗୁଟେ ବୁନ୍ଦା ପକେଇଦେସି, ଆଉ କପଡ଼ାରେ ପୁରା ସାଫ୍ କରିଦେଲେ ସବୁ ସଫା ହେଇଯିସି। ଗ୍ୟାସ୍ର ଚୁଲ୍ହା ମାନେ ଆଉ ଇ ସ୍ଲାବ୍ ମାନେ, ସ୍ଲାବ୍ର ଉପରଟା ବି ଇଟା ତ ସବୁ ଇଟା କ୍ଲିନ୍ ହେଇଯିବା। ତ ମୁଇଁ ଇଟା ସଫାସଫି କରିଦେସି, ତାର୍ ପରେ ରୁମ୍କେ ଯିବି। ତାନୁ ଇନେ ଦେଖୁନ୍, ସମସ୍ତେ ପୁରା ଇଟା ଶୁଇଥିଲେ। ଇନେ ଆଉ ଗୁଟେ ଗୁଟେ କେନ୍ ଉଠଲେନ ନନି ଛୁଆ। ଆଉ ଦେଖୁନ୍, ଆଉ ଇନେ ତଲେ ନ ବିଛେଇକରି ଆରାମସେ ଶୁଇଛୁଁ, ଖଟ୍ ମାନେ ଥିଲେ କି ଜାଗା ନି ହେ। ଆଉ ଟିଭି ପାଖେ ଦେଖୁନ୍, ମା ବି ଇଟା ଟଣିକି ଥିଲେ, ଇଠାନେ ଶୁଇଥିଲେ ପଟି ପକେଇକରି। ତାରପରେ ମୁଇଁ ବି ଇଟା ମାଞ୍ଜି ଧୁଇକରି ସବୁ ସାରଲି, ରୁମ୍କେ ପଲେଇ ଆସଲି। ଗରମ ବହୁତ ଲାଗୁଛେ। ଆଉ ଏଟା ସବୁ ଝରକା କବାଟ ମାନେ ଦେଲା ଅଛି, କାଁଜେ କହିଲେ ପୁରା ଗରମ ଝାଉଁ ପବନ ମାନେ ଆସି ହେଥିଲାଗି। ଆଉ ଝାଉଁ ପବନ ଆସିଲେ ପୁରା ବିଲକୁଲ ଭଲ୍ ନି ଲାଗେ। ଭିତରେ ରୁମ୍ଟା ଯଦି କୁଲ୍ ନି ଥିବା ହେଲେ ଭଲ୍ ନି ଲାଗେ ନା, ହେଥିଲାଗି ସବୁ ଝରକା ଇଟା ଦେଇ ଦଉଛେଁ। ଖାଲି ସ୍କ୍ରିନ୍ଟା ଖୋଲା ଥିଲା, ଏଟା ବି ଦେଇଦେଲି। ଦେଖୁନ୍, ଅନ୍ଧାର ଦେଖିଲା ବେଲେ ଏଟା ଲାଇଟ୍କେ ବି ଚଲେଇ ପକାଲି। ତ ତାନୁ ଏଠାନେ ମୋର୍ କାମ ସବୁ ଆଉ ସରଲା, ଟିକେ ରେଷ୍ଟ ନେସି, ତାର୍ ବାଦ ସେନୁ ଯେନ୍ଟା ହେବା ଦେଖାଯିବା। ତ ଇନେ ଦେଖୁନ୍, 4 ବଜିଗଲାନ, ତ ମୁଇଁ ଇନେ ଉଠିଗଲି। ପାଏନ୍ ପୁନା ନନି ଛୁଆ ଛିନିଥିଲାନ, ଇନେ ଝି ନନି ଛୁଆକେ ନେଇକରି ଆଇଛନ୍। କାଣା ପକେଇଦେଲ ଯେ? ଆ ଧରା ଦେ, ବାଏ ବାଏ କରିଦେ। ଆ ଦେଖ। ନି, ନି। ଇଦ ଦେ। ଆ ଦେ। କାଣା ଧରିଛୁ? ବସ୍ ସେନେ, ବସ୍, ବସ୍। ଏତି ବସ୍। ହେନ ବସି ଯା, ବସ। ବସ ନ। ଆଉ ଇନେ ଦେଖୁନ୍, ନନି ଛୁଆ ବି ଇଟା ଖେଲୁଛେ। ଆଉ ଆଇଲେ ହେନ୍ତା ଖେଲୁଥିସି, ଏଖେନ୍ ଚାଲିକି ଜାନଲାନ, ସବୁଆଡ଼େ ଚାଲି ବୁଲିକରି କହୁନ୍ତନି, ଖାଲି ପଡ଼ି ପୁଡ଼ା ହେଲେ କହିକରି ଡର୍ ଲାଗ୍ସି। ଇଟା ଝି ସାଙ୍ଗେ ଇଟା ଖେଲୁଛେ। ଆଉ ଲୁକି ଦେଇଥିଲେ ବେଲେ ଇଟା କିନି ଖୁଜୁଥିଲା, ଆଉ ଦୌଡ଼ାତେ ଦୌଡ଼ାତେ ଯାଉଛେ। ଆଉ ଫେର୍ ଝି ହେଟା ବାଡ଼ି ଗୁଟେ ଧରସନ୍, ଇଏ କରସନ୍ ବେଲେ କେତେ ଜୋର୍ ସେ କିର୍ଲଉଛେ ଦେଖୁନ୍ ପୁରା। ତ ଇନେ ଦେଖୁନ୍, ମୁଇଁ ରିଲ୍ସ ବନେଇଥିଲି, ଇଟା ସର୍ଟ ଭିଡ଼ିଓ, ଯେନ୍ଟା କି ଇନେ ବସିଥିଲି। ଆଉ ଆଜ୍ ଏଟା ଚାନ୍ଦଟା ଏତେ ବଢ଼ିଆ ପୁରା ବାହାରିଛନ୍ ଯେ କହନ୍ତନି। ଆଉ ଇନେ ମୋର୍ ଇନଷ୍ଟାରେ ଦେଖବେ ଆଉ ୟୁଟ୍ୟୁବରେ ଦେଖବେ ରିଲ୍ସ, ବହୁତ ବଢ଼ିଆ ଲାଗୁଛେ ଦେଖୁନ୍ ଚାନ୍ଦର, ଆଉ ଭଲ୍ ବି ଲାଗୁଛେ, ଆପଣମାନେ ବି ଦେଖବେ ଯାଇକରି। ତ ଇଟା ମୁଇଁ ଏଥି ଆଡ଼୍ କରି ଦେଇ ଦେଇଛେଁ, ବହୁତ ଭଲ୍ ଲାଗଲା ମତେ ବେଲେ ସେଥିଲାଗି। ଏଟା ଆଜ୍ଞାକେ କହିଲି ବେଲେ ରିଲ୍ସ ଇଟା ବନେଇଦେଲେ ମତେ। ଆଉ ବସିଥିଲି ନା ବେଲେ ହେଥିଲାଗି ଏଟା ବନେଇ କହିଲି ବେଲେ ବନେଇଦେଲେ। ଆଉ ଇନେ ସାଇଡ଼୍ରେ ମୋର୍ ଦିଅର୍ ବି ବସିଥିଲେ, ତାଙ୍କେ ଏଟା ଭିଡ଼ିଓରେ ନି ଆନିନ ମୁଇଁ। ତ ଇନେ ଦେଖୁନ୍, କେତେ ବଢ଼ିଆ ଚାନ୍ଦଟା ଦେଖାଯାଉଛେ ପୁରା, କହୁନ୍ତନି, ପୁରା ଆସମାନ ଦେଖବେ ବେଲେ ବହୁତ ଭଲ୍ ଲାଗ୍ସି। ତ ନ୍ୟାଚୁରାଲ୍ ଏ ନା, ହେଥିଲାଗି। ତ ଇ ବ୍ଲଗ୍ଟା ଏନ୍ତାରେ ଥିଲା। ଆଜିର୍ ବ୍ଲଗ୍ କେନ୍ତା ଲାଗଲା ଯେ କମେଣ୍ଟ କରିକିରି ବତାବେ। ଫିର୍ ନେକ୍ସଟ ବ୍ଲଗ୍ରେ ଦେଖା ହେମା। ଆଜିର୍ ଲାଗି ରଖୁଛେ ଫ୍ରେଣ୍ଡ, ବାଏ ବାଏ।